ଧନୁଯାତ୍ରାରେ ନରେନ୍ଦ୍ର ମୋଦି କେବେ ଆସିବେ? ଜୁହାର, ଜୟ ମା ସମଲେଇ। ତ ଆଜ୍ଞାମାନେ, ଆପଣମାନେ ସମସ୍ତେ ଜାନିଥିବେ ଆମର୍ ପଶ୍ଚିମ ଓଡ଼ିଶାର ଧନୁଯାତ୍ରା, ଯେନ୍ଟାକି ବରଗଡ଼ରେ ଧନୁଯାତ୍ରା ହଉଛେ। ସେ ଜାଗାରେ କଂସ ମହାରାଜ, ବିଜେପି ଧର୍ମେନ୍ଦ୍ର ପ୍ରଧାନ ଯେନ୍ ପ୍ରକାରରେ କଥା କହିଲେ ଆମର୍ କଂସ ମହାରାଜ, ଆପଣମାନେ ଶୁନିକରି ଆଶ୍ଚର୍ଯ୍ୟ ଲାଗିଯିବା। କାଣା କହିଲେ ଆପଣମାନେ ଜାନିଛନ୍ ଆଜ୍ଞା? ଡାଇରେକ୍ଟ କହିଲେ କଂସ ମହାରାଜ ଯେ ଧର୍ମେନ୍ଦ୍ର ପ୍ରଧାନକେ, ନରେନ୍ଦ୍ର ମୋଦି କେବେ ଆସ୍ବା ବରଗଡ଼, ଆଉ ମୋର୍ ଠାନେ ଯେନ୍ଟାକି ଉପସ୍ଥିତ କେବେ ରହେବେ ମୋଦି ଆଇ। ଇ ବିବାଦରେ ଯେନ୍ଟାକି କଂସ ମହାରାଜ ପଚରିଥିଲେ ଧର୍ମେନ୍ଦ୍ର ପ୍ରଧାନକେ। ଧର୍ମେନ୍ଦ୍ର ପ୍ରଧାନ କହିଲେ ଯେ ଆସ୍ବେ ଆଜ୍ଞା, ଆର୍ ନେକ୍ସଟ ବର୍ଷ ଆସ୍ବେ ଆମର୍ ଧନୁଯାତ୍ରାକେ, ଆମେ ଡାକ୍ମୁ ମୋଦି ଆଜ୍ଞାକେ। ଇ ପ୍ରକାରରେ ଯେନ୍ଟାକି କହିଥିଲେ। ଆପଣମାନେ କିଛି ଆଜ୍ଞାମାନେ ଭିଡ଼ିଓ ଛନେ ଦେଖନ୍ ଯେ ଯେନ୍ ପ୍ରକାରେ କଂସ ମହାରାଜ କହୁଛନ୍ ଯେ, ଦେଖନ୍। ନରେନ୍ଦ୍ର ମୋଦି କେବେ ଆସିବେ? ତ ଦେଖିଲେ ଆଜ୍ଞାମାନେ, ତ ଆଜ୍ଞାମାନେ, ଆପଣମାନକେ ଗୁଟେ କଥା କହେବାକେ ମୁଇଁ ଚାହୁଁଛେ, ଯେନ୍ଟାକି ବହୁତ ଲୋକ୍ କହୁଥିଲେ କି ଆମର୍ ଯେନ୍ଟାକି କୁଶଲୀ ଭାଷାରେ ହେବା ବୋଲିକରି ଯେନ୍ଟାକି ଧନୁଯାତ୍ରା, କିନ୍ତୁ କରବାର୍ ଲାଗି ବହୁତ ଚେଷ୍ଟା କରୁଛୁଁ, ବହୁତ ଜଲ୍ଦି ହେଇନି ପାରେ, କରବାର୍ ଲାଗି ଟିକେ ଲେଟ୍ ଏଖା ଲାଗ୍ବା। ବଟ୍ କଟକିଆ ଭାଇମାନେ, ଆପଣମାନେ ଭୁଲି ନାଇଁ ଯାଅନ୍ ଯେ କାଣା କି ତମର୍ କୁଶଲୀ ଭାଷାରେ ଧନୁଯାତ୍ରା କରି ନି ପାର। ଇ ବିଷୟରେ ଆପଣମାନେ କିଛି ନି କହେବେ, ଆମର୍ ଭାଷାରେ କରି କରି ଦେଖାମୁ ଭାଇ, କିନ୍ତୁ ଲେଟ୍ ଟିକେ ଲାଗ୍ବା, ଟିକେ ଟାଇମ୍ ତ ନିହାତି ଦରକାର ହେ। ଆଉ ଆପଣମାନେ ଯେନ୍ ପ୍ରକାରରେ କହୁଥିଲେ ଯେ ତମର୍ ଭାଷାରେ କରି ନି ପାର, ଆମର୍ ଭାଷାରେ କହେମୁ ଆଜ୍ଞାମାନେ, ଆର୍ କର୍ମୁ ବି। ତ ବଟ୍ କାଣା କି ଆଜ୍ଞାମାନେ, ଇ ଭିଡ଼ିଓଟା ଯେନ୍ଟାକି ଆପଣମାନେ ନିଜର୍ ସାଙ୍ଗମାନକେ ସେୟାର କରୁନ୍ ଆଉ କମେଣ୍ଟ, ଲାଇକ୍ ନିହାତି କରିଦେବେ ଆଜ୍ଞାମାନେ। ତ ନେକ୍ସଟ ଭିଡ଼ିଓ ଆଉର୍ ଦମଦାରଟା ବନାବା ଆଜ୍ଞାମାନେ। ତ ଭିଡ଼ିଓଟା ଏତେ ଥିଲା ଆଜ୍ଞାମାନେ। ଭିଡ଼ିଓ ଯଦି ଆପଣମାନକେ ପସନ୍ଦ ଲାଗ୍ବା ବୋଲେ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟ ନିହାତି କରିଦେବେ ଆଜ୍ଞାମାନେ। ଯେନ୍ଟାକି ଜୟ ବରଗଡ଼ କଂସ, ଆପଣମାନେ କମେଣ୍ଟରେ ଲେଖିଦଉନ୍ ଆଜ୍ଞାମାନେ। ବହୁତ ପସନ୍ଦ ଲାଗ୍ବା ଆମକେ। ଆଉ କଟକିଆ ଭାଇମାନେ ଦେଖିକରି ତାଙ୍କର୍ ଆଖିର୍ ପାଏନ୍ ଝରି ଯିବା। ତ ଆଜ୍ଞାମାନେ, ରହୁଛେଁ, ଜୁହାର।